ଜୁହାର, ଜୟ ମା ସମଲେଇ। ମୁଇଁ ନିକି ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଆରା ସମ୍ବଲପୁରୀ ବ୍ଲଗ୍‌କେ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ମା ସମଲେଇଙ୍କର କୃପାରୁ ଭଲ୍‌ସେ ଥିବେ। ଆଉ ଇଟା ଥିଲା ଶିବରାତ୍ରି ଦିନର୍ ଭିଡିଓ। ମୁଇଁ ଦେଇ ନାଇଁ ପାରୁଥାଇ, କାଁ କର୍ମା, ଲେଟ୍ ଲେଟ୍ ହେଇଯାଉଛେ ଭିଡିଓ ମାନେ। ଆଉ ଇ ଭିଡିଓଟା ଯଦି ଆପଣମାନଙ୍କୁ ଭଲ୍ ଲାଗ୍‌ବା ବେଲେ ଲାଇକ୍ କରିନେବେ, ଫ୍ୟାମିଲି ଫ୍ରେଣ୍ଡ ମାନଙ୍କର୍ ସାଙ୍ଗେ ସେୟାର ବି କରିନେବେ, ଆଉ ଚ୍ୟାନେଲ୍‌ରେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ ବି କରିନେବେ। ଆଉ ଭିଡିଓକେ କଣ୍ଟିନ୍ୟୁ କରୁନ୍, ଆଉ ଆମେ କେନ୍ତା ମାନଲୁ ଶିବରାତ୍ରି ଜାନିପାରବେ। ଆଉ ଦେଖୁନ୍, ଇଟା ନାନୀ ଟିଆନ୍, ତାକୁ ମୁଇଁ କହେଲି କି ଭିଡିଓ କର୍ମା କେଁ, ବେଲେ ସେ କହେଲେ, ହଁ, ଠିକ୍ ଅଛି, ଭିଡିଓ କର୍। ଆଉ ସମସ୍ତେ ହଁ ହିଁ ବୋଲୁଥିଲେ, ସମକୁ ମୁଇଁ ପଚରି କରି ଭିଡିଓ କଲି। ଆଉ ସଭେ ହେନ୍ତା କିଛି ନାଇଁ କହୁଥେଁ କିହେ ଭିଡିଓ କରବାର୍ ଲାଗି, ଭିଡିଓ ଥି ଆସବାର୍ ଲାଗି ସଭେ ହଁ କହୁଥିଲେ। ଆଉ ଦେଖୁନ୍, ମନ୍ଦିର୍‌କେ କେତେ ସୁନ୍ଦର କରି ସଜା ହେଇଥିଲା ଏଟା। ଆଉ ଚାଲୁନ୍ ଫେର୍। ଆଉ ଇଟା ଆମେ ସନ୍ଧ୍ୟା ଟାଇମ୍‌କେ ପୂଜା କରବାର୍ ଲାଗି ଯାଇଥିଲୁ, ମାନେ ଉପାସ୍ କରି କରି ସନ୍ଧ୍ୟା ଟାଇମ୍‌କେ ବେଲେ 4-5 ବଜେ ଆଡ଼େ ଯାଇଥିଲୁ। 5 ବଜେ ଯାଇଥିଲା ପୂଜା କରି ଯିବାର୍‌ଟା। ଆଉ ଗଲୁ ବେଲେ ଅନ୍ଧାର୍ ହେଇଗଲା ପୂଜା କରୁନ୍ କରୁନ୍, ବହୁତ୍ ଭିଡ଼୍ ଥିଲେ। ବେଲେ ସଭେ କରି ସାରଲା ପରେ, ମାନେ ଯେନ୍‌ମାନେ ଆଘୁ କରିଥିଲେ, ମାନେ କରି ସାରଲା ପରେ ଆମେ ଗଲୁ ବେଲେ ପୂଜା କରୁନ୍ କରୁନ୍ ଅନ୍ଧାର୍ ହେଇଯାଇଥିଲା ନ। ଦେଖୁନ୍, ଇଟା ଭିତରେ ପୂଜା କରି କରି, ବାହାରେ ପୂଜା କରି କରି, ତାପରେ ଆମେ ଟିକେ ସେନ ଅଟକିମୁ, ତାପରେ ଯାଇ ଆସ୍‌ମୁ ଘର୍। ଆଉ ଦେଖୁନ୍, ମୁଇଁ ଇଟା ସବୁଆଡ଼େ ପୂଜା କରି ନଉଥିଲି। ଆଉ ତାପରେ କୀର୍ତ୍ତନ କରି କରି ସାତ ଭଁର୍ କିନ୍ଦ୍ରି କରି ଧଳା ଚଢ଼ା ହେଲା। ଇଟା ଦେଖୁନ୍, ବେଢ଼ା ବୁଲି ସାଏଲା ପରେ ଧୟା ଚଢୁଛେ ଉପରକେ। ଭଲ୍ ସେ ନା ଦିଶବା, ରାତି ଟାଇମ୍ ହେଇଯାଇଥିଲା ନ କିନି, 8 ବାଜିଥିଲା ନ, ହଁ, ବେଲେ ଭଲ୍ ସେ ନା ଦିଶବା। ଆପଣମାନେ ତ ସମସ୍ତେ ଜାନିଥିବେ ଏନ୍ତା କରସନ୍ ପୂଜା। କମେଣ୍ଟରେ କହେବେ ଭିଡିଓ କେନ୍ତା ଲାଗଲା ଯେ, ଆଉ ଆପଣମାନଙ୍କର ଆଡ଼େ କେନ୍ତା କେନ୍ତା ପୂଜା କଲେ ଯେ ବି ଜଣାବେ। ଆଉ ଦେଖୁନ୍। ପୂଜା କରି ସାରଲା ପରେ ତାପରେ ଖାଇକରି ଘର୍ ଆସ୍ଲୁ। ଆଉ ନିନି ତ କାନି ବସିଥିଲାନ କି ଯିମା, ଘରକେ ଯିମା ବୋଲିକରି। ଆଉ ଭିଡିଓଟା ଯଦି ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର, କମେଣ୍ଟ କରିନେବେ। ଆଉ ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ ବି କରିନେବେ। ଦେଖା ହେମା ନେକ୍ସଟ ଭିଡିଓରେ। ବାଏ।